ଆଜି କାଁ ହେଲେ ଟେନସନ୍ ଲାଗୁଥିଲା, ଭିଡ଼ିଓ ଦେଖିଲେ ଆପଣମାନେ ଜାନିଯିବେ। ବାବୁ, ଆଜି କାଣା ଖାଇବୁ? ଚାଟ୍। ଠିକ୍ ଅଛେ, ବନେଇଦେବି। ବାବୁ ତ ଚାଟ୍ ଖାଇମି ବୋଲିକିରି ସେ ଟିଉସନ୍ ଲାଗି ବାହାରି ଗଲା, ଆର୍ ମତେ ଟେନସନ୍ ଥିଲା ଚାଟ୍ କେନ୍ତି ବନାମି। ଆଜି ଏନ୍ତା ଆବାଜ୍ ଶୁନିକରି ଆପଣମାନେ ବି ଜାନିଥିବେ ଯେ ଘରେ କାଣା ହଉଛେ ଯେ, ଘର୍ ପାଖେ ଘର୍ ବନା ହଉଛେ, ସେଥିର୍ଲାଗି ହେତେ ଆବାଜ୍ ହଉଛେ। ଘରେ ଥିଲା ପାପଡ଼ ଦେଖିଲି, ଓ ପାପଡ଼କେ ଛୋଟ୍ ଛୋଟ୍ କରି ଛାନିଦେଲି। ଆଉ ବାବୁ କହିଥିଲା ଚାଟ୍ ବନାବ ବୋଲିକି, ସେଥିର୍ଲାଗି ଆଲୁ ସିଝେଇଥିଲି, ଚନା ସିଝେଇଥିଲି, କଞ୍ଚା ଲଙ୍କାକେ ବି ସିଝେଇ ଦେଇଥିଲି, ଆରୁ ପିଆଜକେ ବି ଛୋଟ୍ ଛୋଟ୍ କରି କାଟିଥିଲି। ସବୁକେ ଗୁଟେ ଖୁରିରେ ମିଶେଇଦେଲି, ଲୁନ୍ ଦେଇଦେଲି, ଆଉ ତାପରେ ହଲ୍ଦି ଦେଇଦେଲି, ଚାଟ୍ ମସଲା ଦେଇଦେଲି, ଟମାଟୋ ସସ୍ 1 ଚାମଚ ଦେଇଦେଲି, ସୋୟା ସସ୍ 1 ଚାମଚ ଦେଲି, ଆଉ ସବୁକେ ପୁରା ଚାଟ୍ ଭଲିଆ ମିଶେଇଦେଲି। ତାପରେ ପାପଡ଼କେ ଗୁଣ୍ଡ କରିକିରି ମିଶେଇଦେଲି। ଏକଦମ୍ ବଢ଼ିଆ ଟେଷ୍ଟି ଚାଟ୍ ବନିଥିଲା। ଆପଣମାନେ ବି ଟ୍ରାଏ କରବେ ବହୁତ।